ହେଲୋ ସାଙ୍ଗମାନେ, ଜୁହାର, welcome to my YouTube channel. ଆଜିର୍ ଭିଡିଓଟା ଷ୍ଟାର୍ଟ କର୍ମା ଚାଲ। ଆଜି ବହୁତ ଛୋଟ ଭିଡିଓଟେ। ଆଜି ଆମେ ଘରେ ନାସ୍ତା ବି ନି ବନେଇଥେଇ, ବାହାରୁ ଇଟା ଆଣିଥିଲେ। ମାନେ ସାଉଥରେ ଆଇଛନ୍ ବେଲେ ସାଉଥ ଇଣ୍ଡିଆନ ମାନେ ନାସ୍ତା ମାନେ ଟିକେ ଖାଇବେ ବୋଇଲୁ। ଆଉ ଇଟା ଇଡଲି, ଦୋସା, ବଡ଼ା ସବୁ ଆଣିଥିଲେ। ଆଉ ସମସ୍ତେ ନାସ୍ତା କରବେ। ଆଉ ଆଜି ନିନି ଆର୍ ମୁଇଁ ବୁଲି ନି ଯିବାର୍। ଆଉ ବାକି ସମସ୍ତେ ଯିବେ, ମାନେ ଜଗନ୍ନାଥ ଟେମ୍ପଲ ଯିବେ। ମୁଇଁ ସେନ ଭିଡିଓ ବନେଇ କରିଛେଁ, ବାକି ସେମାନେ ବନେଇ ନି ପାରଲେ, ତ ମୁଇଁ ପରେକା ଇଟା ରେକର୍ଡ କରିଛେଁ ଭିଡିଓକେ। ତ ଏଇଥିରେ ଦେଖ, ଇଟା ସମସ୍ତେ ବାହାରିକିରି ଗଲେନ। ଆଉ ଆଜି ଜଗନ୍ନାଥ ଟେମ୍ପଲ ଯାଉଛନ୍ ବୋଇଲେ ସମସ୍ତେ ଇଟା ସମ୍ବଲପୁରୀ ପିନ୍ଧିଛନ୍। ଦେଖ ଦିଦି ଆଉ ମାକେ। ସମସ୍ତେ କେତେ ସୁନ୍ଦର ରେଡି ହେଇଛନ୍। ଆଉ ଆମର ଦିଦି ଦେଖ, ଫୁଲ ବି ଆଣିକିରି ଆସିଥିଲେ, ବହୁତ ସୁନ୍ଦର ଦିଶୁଛନ୍। ଜଗନ୍ନାଥ ମନ୍ଦିର ଆଣ୍ଡ ବିର୍ଲା ମନ୍ଦିର। ଓକେ। ଆଜି ଆମେ ଦେଖାମୁ ଜଗନ୍ନାଥ ମନ୍ଦିର। ମୁଇଁ ଆଉ ନିନି ନି ଯିବାର୍, ଆମକୁ ନେଇ ନେଲେ। ବାବୁ, ମତେ ନେଇ ନେଲ, ମୁଇଁ ଏ କରମି। ନାଇଁ, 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 ନାଇଁ। No, no, no. ଦାଦା, ବାବା ଗଲେ ନା ଭାଇ? ନିନି ଆଉ ମୁଇଁ ନି ଯାଇ ବୋଇଲେ ଏଇଟା ମୁଇଁ ଘରେ ବନେଇଥିଲି ପୁଲାଉ ଟିକେ ଆଉ ଦହି ବୁନ୍ଦି ଆଉ ଏଇଟା ମାନେ ପୁଟଲ ଚିପ୍ସ କରିଥିଲି, ଆମେ ଦୁଇ ଜଣ ଖାଇଲୁ। ଆଉ ସମସ୍ତେ ଯାଇଛନ୍ ଆମର୍ ଦିଦି ଘରକେ, ମାନେ ସୁଭ୍ରିନ୍ ଘରକେ ଯାଇଛନ୍। ତ ଆମକୁ ବି ଡାକଲେ ବୋଇଲେ ଏଇଟା ନିନି ଆଉ ମୁଇଁ କରି ସୁଭ୍ରିନ୍ ଘରକେ ଯାଉଛୁଁ। ବାକି ରାସ୍ତାରେ ଏତେ ଟ୍ରାଫିକ ସାଙ୍ଗମାନେ, ଲାଷ୍ଟରେ ନା ମୁଇଁ ଟ୍ରାଫିକର ବି ଟିକେ ଭିଡିଓ ବନାସି ବୋଇଲି। 2 ଘଣ୍ଟା ତକ୍ ଆମେ ଟ୍ରାଫିକରେ ଫସିଛୁଁ। ମାନେ ପହଲା ତ ଆସିଗଲୁ ସୁରୁଖୁରୁରେ 20 କିଲୋମିଟର, ଆଉ 10 କିଲୋମିଟର ଯେନ୍ ଆସଲୁ ପୁରା ନି କହନ ଯେତେ ଟ୍ରାଫିକ ଯେ। ଆଉ ଡାଇରେକ୍ଟ ଇଟା ମୁଇଁ ସେନ ଭିଡିଓ ନି ବନେଇନ, ଇଟା ନେକ୍ସଟ ଦିନର ଭିଡିଓଟେ ମୁଇଁ ଏଡ୍ କରିଛେଁ। ଦେଖ, ସମସ୍ତେ ଇଟା ବାହାରିଲୁ ହାଇଟେକ୍ ସିଟିକେ। ଆଉ ସାଙ୍ଗମାନେ, ସତ୍ କଥାଟେ କହମି ବୋଇଲେ, ଯେନ୍ତା ବୁଲି ଯିମୁ ବୋଇଲେ ସେନ୍ତା ବର୍ଷା ଷ୍ଟାର୍ଟ ହେଇଯାଏ। ବାକି ଏତେ ବେଲ ତକ୍ ତ ଇନ ବର୍ଷା ନାଇଁ ହଉଥାଇ। ଯେନ୍ତା ଆମେ ମାନେ ହାଇଟେକ୍ ସିଟି ଯିମା ବୋଲିକିରି ଭାବଲୁ, ସେନ୍ତା ଟିକେ ପୁରା ପାଗ୍ ଚେଞ୍ଜ କରିଦେଲା। ଆଉ ବର୍ଷା ମାସ ବୋଇଲେ କାଣା କହମା, ବର୍ଷା ହଉଛେ। ତ ଚାଲ ବୁଲି ଯିମା। ଆଉ ଯେନ୍ତା କି ସାଙ୍ଗମାନେ କହିଥିଲି ଆଗରୁ ଗୁଟେ ଭିଡିଓରେ ଯେ ଆମେ ସବୁବେଲେ ଦୁଇଟା ଗାଡ଼ି କରିଥିଲୁ ବୋଲିକିରି, ଆଜି ଆମେ କରିଛୁଁ ଏକ୍ସେଲ ଗୁଟେ। ଏକ୍ସେଲରେ ଛଅ ଜଣ ଯାଇ ହେସି ଆଉ ଅଟୋରେ ତିନି ଜଣ ଯାଇ ହେସି ବୋଇଲେ ଆମେ ଟୋଟାଲ ନଅ ଜଣ ଥିଲୁ ବୋଇଲେ ଏନ୍ତା କରି ଆଡଜଷ୍ଟ କରି କରି ଯାଉଥିଲୁ। ଆଉ ଆମେ ଅଟୋରେ ଆଇଛୁଁ ବୋଇଲେ ଦେଖ, ଅଟୋ ବାଲେ ଆଗେ ପହଞ୍ଚି ଗଲୁ ଆଉ ସେମାନେ ଆସୁଛନ୍ ତେଲ୍, ସେମାନେ ଅଲଗା ରାସ୍ତାରୁ ଆସୁଥିବେ, ଆମେ ଅଲଗା ରାସ୍ତାରେ ଯାଉଛୁଁ। ଆଉ ଇଟା ଦେଖ କେତେ ପାଣି ହେଇଯାଇଛେ ଯେ ଇ ଜାଗାରେ କେତେ ଲୋକ୍ ଅଟକି କରି ପୁରା ଫଟୋ, ଭିଡିଓ, ମାନେ ରିଲ୍ସ ମାନେ ବି କରୁଥିଲେ ଇ ଜାଗାରେ। ଦେଖ ଏତେ ପାଣି ହେଇଯାଇଛେ। ଇଟା ହାଇଟେକ୍ ସିଟିକେ ଯିବାର ରାସ୍ତା, ମାନେ ଯେନ୍ ହୁମାୟତ ସାଗର ଅଛେ ସେ ସାଇଡର। ବାକି ଇଟା କେନ୍, ମାନେ କେନ୍ ପୁଲଟେ ଯେ ମୁଇଁ ଇଟାର ତ ନାଁ ନି ଜାନି, ବାକି ଇଟା ଯେତେବେଲେ ହୁମାୟତ ସାଗର ପଡ଼ସି ସେ ରାସ୍ତାର ଇଟା। ତ ଆମେ ଏବେ ପହଞ୍ଚିମା। ଆଉ ଇଟା ହାଇଟେକ୍ ସିଟିର ରାସ୍ତା ଟିକେ ମୁଇଁ ଭିଡିଓ ବନଉଥିଲି, ଆଉ ବହୁତ ଭଲ୍ ଲାଗ୍ସି ମତେ ହାଇଟେକ୍ ସିଟି। ସେତେ ତ କିଛି ନାଇନ। ଆଜି ଆମେ ସାଉଥ ଇଣ୍ଡିଆ ମଲ୍ ଯିମୁ ହାଇଟେକ୍ ସିଟିର, ଆଉ ଶିଳ୍ପାରାମମ୍ ଯିମୁ ବୋଲି ବାହାରିଛୁଁ। ଆଉ ମେନଲି ମାନେ ହାଇଦ୍ରାବାଦ ଆଇଛନ୍ ବୋଇଲେ ହାଇଟେକ୍ ସିଟି ଦେଖିବେ ମା ଘରେ ବୋଲିକିରି ଇଟା ସମସ୍ତେ ଯାଉଥିଲୁ। ପାଗ୍ ଦେଖ କେନ୍ତା କରିଦେଲାନ, ପୁରା ବର୍ଷା ପାଗ୍। ଆଉ ମୁଇଁ, ମା ଆଉ ଇଏ କରି ଆମେ ଅଟୋରେ ଯାଉଥିଲୁ, ତ ବହୁତ ମଜା ଲାଗୁଥିଲା। ଆଉ ପବନ ବି ବହୁତ ବଢ଼ିଆ ଆସୁଥିଲା, କାଏଁ ଯେ କି ବର୍ଷା ପାଗ୍ ହେଇଥିଲା ନା, ସେଥିର୍ ଲାଗି। ଆଉ ଆମେ ସାଉଥ ଇଣ୍ଡିଆ ମଲ୍ରେ କାଣା କାଣା କିଣମା ସମସ୍ତେ ଭାବୁଥିବେ ନା। ଆମେ ଭାବିଛୁଁ କିଛି କିଛି ଅଫର୍ ଥିବା ବେଲେ ଶାଢ଼ୀ ମାନେ କିଣମା ବୋଲିକିରି ଭାବିଛୁଁ। ଆଉ ମୁଇଁ ଦେଖମି ଆଉ କାଣା କାଣା ମିଲବା ଯେ, ଆଉ ବହୁତେ ଗିଫ୍ଟସ୍ ମାନେ ବି କିଣବାର୍ ଅଛେ। ତ ଚାଲ କିଣମା। ବାବୁ ଲାଗି ତାକର୍ ବାର୍ଥଡେ ଆସୁଛେ, ମାନେ ବାବୁର୍ ବାର୍ଥଡେ ଆସୁଛେ, ସେଥିର୍ ଲାଗି ବାବୁ ଲାଗି ଡ୍ରେସଟେ କିଣବାର୍ ଅଛେ। ତ ବାବୁର୍ ଲାଗି ଡ୍ରେସ୍ କିଣମା, ତାଙ୍କର୍ ବାର୍ଥଡେ ଦିନେ ପିନ୍ଧବାର୍ଟା। ଆଉ ଇଟା ଆମେ ପହଞ୍ଚିଲୁ ସାଉଥ ଇଣ୍ଡିଆ ମଲ୍କେ। ଆଉ ମା ଆର୍ ମୁଇଁ ବାହାରେ କାଏଁ ଠିଆ ହେଇଥିମୁ ବୋଇଲୁ, ଆଉ ମା ଆର୍ ମୁଇଁ ପହଲା ଯାଉଛୁଁ ଭିତରକେ। ତ ଭିତରେ ସପିଂ କର୍ମା ଚାଲ, କାଣା କାଣା ଆଉ କେନ୍ କେନ୍ ଜିନିଷ୍ ଅଫର୍ରେ ଅଛେ ଯେ। ଆଉ ସତ୍ କଥାଟେ କହେମି ସାଙ୍ଗମାନେ, ହାଇଦ୍ରାବାଦରେ ଯିଏ ବି ସପିଂ କରୁଛନ୍, ଅଫର୍ ଟାଇମ୍ରେ ଏକା ସପିଂ କରବେ, ଜହ ଫାଇଦାରେ ରହେବେ। ମୁଇଁ ବି ହେନ୍ତା ଭାବସିଁ। ଆଉ ସବୁବେଲେ ଅଫର୍ ଯେତେବେଲେ ଲାଗିଥିସି, ଯେନ୍ତା ପୋଙ୍ଗଲ ହେଇଯାଉ ଇମାନଙ୍କର, ଆଉ ଏବେ ଦଶରା ଅଛେ ବେଲେ ସେଥିର୍ ଲାଗି ବି ବହୁତ ଅଫର୍ ଲାଗ୍ସି। ଦେଖ, ଇ ଶାଢ଼ୀ ମାନେ, ମାନେ 850ରେ ଦୁଇଟା ଶାଢ଼ୀ ଏନ୍ତା। ମୁଇଁ ତ ଗୁଟେ ଆଣିଛେଁ, ସେଟା ଦେଖାମି ସମସ୍ତଙ୍କୁ ସେ ଶାଢ଼ୀଟା କେନ୍ତା ପଡ଼ଲା ଯେ। ଆଉ ଯେତେବେଲେ ପିନ୍ଧମି ନା, ସେତେବେଲେ ଦେଖାମି, ସେଟା ମୁଇଁ ଏକା ରଖି ପକାମି ବୋଇଲି। ଆଉ ବାକି ସମସ୍ତଙ୍କର ଲାଗି ଆମେ ମାନେ କପଡ଼ା ଲତା କିଣି ପକାଲୁ। ଆଉ ଇଟା ବାବୁ ଲାଗି ଚୁଜ୍ କରାହଉଛେ। ମାନେ ବାବୁକେ କେନ୍ଟା ଭଲ୍ ଲାଗ୍ବା ବୋଲିକରି। ଆଉ ଦୁଇଟା ଜାଗା ବୁଲି ଯିବାର ଅଛେ, ରାମୋଜୀ ଆଉ ବାବୁର ବାର୍ଥଡେ ଅଛେ, ତ ସେ 2 ଦିନର୍ ଲାଗି। ଆଉ ଦେଖ କେତେ ଭିଡ଼ ଥିଲା, ଏତେ ଅଫର୍ ଚାଲିଥାଏ ବେଲେ। ଇଟା ହେଲା ସଟରଡେର ଭିଡିଓ ଏ, ମାନେ ଶନିବାର ଦିନରଟା। ଆଉ ଆମେ କାଲକେ ପ୍ଲାନ୍ କରିଛୁଁ କି ଆମେ ହାଇଟେକ୍ ସିଟି ଯିମୁ ବୋଲିକରି। ଆଉ ଦେଖ, ମଲ୍‌ରେ ଆମେ ଯେତେବେଲେ ଥିଲୁ, ସେତେବେଲେ ଏଖା ବହୁତ ବର୍ଷା ହେଇଗଲା। ତ ଆମେ ଇଟା ଆଉ ଗୁଟେ ମଲ୍‌କେ ଆସିଥିଲୁ, ବାବୁକେ ମାନେ ଟିକେ ଖେଲାମା, ପ୍ଲେ ଜୋନ୍‌କେ ନେମା ବୋଲିକରି। ବାକି ଇ ମଲ୍‌ରେ ତ ମତେ ସେତେ କିଛି ଦେଖା ନି ଯାଉଥାଇ। ଆଉ ଆମର୍ ବାବୁ ଇ ଗାଡ଼ିରୁ ଉତରୁ ଏଖା ନି ଥାଇ, ମାନେ ଇ ଗାଡ଼ି ନି ଚାଲୁଥାଇ, ଯେନ୍ଟା ଚାଲବା ସେଥିକେ ଚାଲ, ବସବ ବେଲାକେ ସେମାନେ ବସଲେ ଏଖା ନି ବୋଲେ। ତାର୍ ପରେ କାଁ କର୍ମା, ବର୍ଷା ହେଇଗଲା ବେଲେ ଘରକେ ପଲେଇ ଆଇନୁ। ଆଉ ଇଟା ଦେଖ, ଆମେ ସପିଂ କଲୁ ବେଲେ ରିୱାର୍ଡରେ ମିଲିଥିଲା ଗୁଟେ ହଟ୍ କେସ୍ ଆଉ ଦୁଇଟା ମାନେ ଗ୍ଲାସ୍ ଜାର୍ ଯେନ୍ ମିଲିଥିଲା, କଣ୍ଟେନର ଦୁଇଟା। ଆଉ ଘରକେ ଆସଲୁ, ଆଉ ଇଟା ବାବୁ ଖେଲୁଥିଲେ। ଦେଖ, ହଟ୍ କେସ୍‌ଟା ବହୁତ ବଢ଼ିଆ କ୍ୱାଲିଟିର ଥିଲା। ଆଉ ଦେଖ, ଆମେ ଏତେ ସାରା ସପିଂ କରିଛୁଁ। ଇଟା ଶାଢ଼ୀ, ଡ୍ରେସ୍, ସର୍ଟ, କପଡ଼ା ସବୁ ଅଛେ ଏଥିରେ। ଠାକୁର, उधर बैठ जाओ। ଆମର୍ ଠାକୁରକେ ଦେଖ ସାଙ୍ଗମାନେ। ଗୁଟେ ଜାଗାରେ ରଖ, ବାବୁ ମାରିଦବ। ଏବେ ତ ଲେଟ୍ ହେଇଗଲା ନା ସାଙ୍ଗମାନେ, ଆଉ ଭିଡିଓକେ ଲମ୍ବା ନି କରେ। ଏତେ ଆମେ ସପିଂ କରିଥିଲୁ ଦେଖ। ଆଉ କାଲକେ ଯିମୁ ଆମେ ରାମୋଜୀ, ବେଲେ ଆଜି ସମସ୍ତେ ଜଲଦି ରେଷ୍ଟ କରିମୁ ବୋଲି ଭାବଲୁ, ଆଉ ଭିଡିଓ ମୁଇଁ ନି ଦେଖାଲି ନ। ସୋ ଆଜିର୍ ଭ୍ଲଗ୍‌ରେ ଏତେ ଥିଲା, ଦେଖା ହେମା ନେକ୍ସଟ ଭ୍ଲଗ୍‌ରେ। Bye bye.